ହେ ଗାଇସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ 25 ଡିସେମ୍ବରର ଭିଡିଓ ଏ। ଇଟା ଆମେ ପଦମପୁରରୁ ବାହାରି ଗଲୁ। ଇଟା ରାଜବାଟୀ ଦେଖୁନ୍ ପଦମପୁରର। ଆମେ ଯାଉଛୁଁ ସାଲେପାଲି, ତାକର୍ ସାଙ୍ଗମାନେ ସେ ଦାଦା ଘରକେ ଯାଉଛୁଁ ଆମେ। ଆମେ ଆକ୍ଚୁଆଲ 26 ତାରିଖ ଆମର୍ କେଲକାଟା ଯିବାର ଅଛେ, ଟିକେଟ୍ ହେଇଛେ 26 ତାରିଖର, କିନ୍ତୁ ଆମେ ଶୁନଲୁ ଯେ ଷ୍ଟ୍ରାଇକ୍ ଅଛେ କାଲି ପଦମପୁରରେ ବୋଲିକରି ଗାଡ଼ି ଗୁଡ଼ା ନାଇଁ ଛାଡ଼ନ୍। ତ ଆମେ ଦେଖୁନ୍ ରାତିରେ ବାହାରି ଗଲୁନ ସାଲେପାଲି, ଆଉ ସିଆଡ଼ୁ ବଲାଙ୍ଗୀର ଆଡ଼ୁ ହେଇକରି ଆମେ ବରଗଡ଼କେ ଯିମୁ। ବୋଇଲେ ଦେଖୁନ୍, ଇଟା ଦାଦା ଘରକେ ପହଞ୍ଚି ଗଲୁନ ଇଟା। ଇଟା ଅଙ୍କିଦାନ। ଆଉ ମୁଇଁ ଆଉ ନାଇଁ ସୁଟ୍ କରିପାରିଲି। ଆମେ ଖାନା ପିନା ବି ସରିଗଲା, ରାତି ଶୁଇଲୁ। ଇଟା ସକାଲେ ଟିଫିନ୍ ପାତି ଇଟା କର୍ମୁ, ଶୁଇକରି ଉଠିଲୁ। ଇଟା 26 ତାରିଖର ସକାଲେ। Once again, good morning everyone. ନାନୀ ଇଟା ଇଟଲି ଚଟନି ବନେଇଥିଲେ। ତାପରେ ଦେଖୁନ୍, ବ୍ୟାଗ୍ ଫ୍ୟାଗ୍ ସବୁ ପ୍ୟାକ୍ କରି କରି ଗୁଟେ ଗାଡ଼ିରେ ପଲାମୁନ ଆମେ। ଆରୁ ବ୍ୟାଗ୍ ଫ୍ୟାଗ୍ ସବୁ ଗାଡ଼ିରେ ଭରି କରି ଦେଖୁନ୍ ବାହାରି ଗଲୁନ ଆମେ। ଆମେ ବଲାଙ୍ଗୀର ବାଟୁ ଯାଏସୁଁ, ତ ବାଟେ କେନେ ଗୁଟେ ଖାନା ଖାଇଦେମା ବୋଲସୁଁ। ଆଉ ବେଲେ ଆମେ ଇଟା ଦେଖୁନ୍, ଲୁସିଙ୍ଗା ଜଷ୍ଟ ପାର୍ ହେଲେ ଯେନ୍ ଗୁଟେ ବଢ଼ିଆ ଢାବାଟେ ଅଛେ, ଆର୍ମି ଢାବା, ସେନ ଖାଏସୁଁ। ସେନ ମାନେ ପତ୍ରପୋଡ଼ାର ଲାଗି ଫେମସ୍ ଏ ବେଲେ ସେନ ଇଟା ଅଟକିସୁଁ ଦେଖୁନ୍ ଖାନା ଖାଇବାର୍‌କେ। ଆଉ ସତେ ଆକ୍ଚୁଆଲ ବହୁତ ଭଲ୍ ଲାଗୁଥିଲା। ଆମେ ହେଦିନ ତ ଗୁରୁବାର ଥିଲା ବୋଧହୁଏ, ବେଲେ ଆମେ ଭେଜ୍ ହିଁ ଖାଇଥିଲୁ, ସମସ୍ତେ ଭେଜ୍ ଖାଇଥିଲୁ। ତ ଛତିର ପତ୍ରପୋଡ଼ା ମାଗିଥିଲୁ, ବହୁତ ଟେଷ୍ଟି ଥିଲା। ଦେଖୁନ୍, ଆମେ ଏଟା ପଲେଇ ଆସ୍ଲୁନ। ନାଇଁ, ସରି, ଗୁରୁବାର আগର ଦିନ, ଏଇଟା ଶୁକ୍ରବାର ଥିଲା। ତ ଆମେ ପଲେଇ ଆସ୍ଲୁନ। ଦେଖୁନ୍, ବହୁତ ଭିଡ଼୍ ଥିସନ୍ ପୁରା ଇନ, ବହୁତ ଭିଡ଼୍ ଥିସନ୍। ତ ଇଆଡ଼େ ନାନ୍ ବନଉଥିସନ୍, ନାନ୍ ଆଉ ଛତି ପତ୍ରପୋଡ଼ା ଆରୁ ପନିର୍ ଖାଇଥିସୁଁ, ବହୁତ ବଢ଼ିଆ ଲାଗୁଥିସି। ଇଟା ଦେଖୁନ୍, ଦେଲେନ। ବହୁତ ଟେଷ୍ଟି ଲାଗ୍‌ସି ଇଟା। ତାପରେ ଆମେ ଖାଇକରି ସାଙ୍ଗେ ସାଙ୍ଗେ ବାହାରି ପଡ଼ଲୁ। ଦେଖୁନ୍, ଇଟା ବଲାଙ୍ଗୀର ଆଡ଼ୁ ହେଇକରି ବରଗଡ଼କେ ଯିମୁ, ବରଗଡ଼ରୁ ତାପରେ ଯେନ୍ତା ଯାଏସୁଁ ଏନ୍ତା ସମ୍ବଲପୁର ଯିମୁ। ଆମେ ସମ୍ବଲପୁରରୁ ଟିକେଟ୍ କାଟିଥିଲୁ କେଲକାଟାକେ, ବେଲେ ସମ୍ବଲପୁରରୁ ଆମେ ଟ୍ରେନ୍ ବସ୍‌ମୁ। ଟ୍ରେନ୍ ଆମର୍ 7:45ରେ ଥିଲା। ଦେଖୁନ୍, ରେଲୱେ ଷ୍ଟେସନ୍‌କେ ଆମେ ପହଞ୍ଚି ଗଲୁନ। ସେ ଆଡ଼ୁ ଟିକେ ଲେଟ୍ ଥିସି ଟ୍ରେନ୍, ଆଉ ଆସ୍‌ଲା ବେଲେ ବି ଆମର୍ ବହୁତ ଲେଟ୍ ଥିସି, ବହୁତ ଲେଟ୍ ହେଇଯାଏସି, ପୁରା ବହୁତ ଲେଟ୍‌ରେ ପହଞ୍ଚିସୁଁ। ଆଉ ଗଲା ବେଲେ ବି ପୁରା ବହୁତ ଲେଟ୍ ହେଇଯାଏସି। ଆମେ ଏନ୍ତା ସକାଲେ 8 ବଜେ ପହଞ୍ଚିବାଟା, ଦେଖୁନ୍ ରାତି ହେଇଗଲାନ, ଯେ ଯାହାର ବେଡ଼୍‌ରେ ଶୁଇ ପଡ଼ଲୁନ, ମାନେ ସିଟ୍‌ରେ, ସେନ୍ତା ଜୁଡ଼ି କରି। ଇଟା ଏସି ବଗି ଥିଲା। ତ ଦେଖୁନ୍, ସକାଲ୍ ବି ହେଇଗଲାନ, ଏଟା ଆମେ ପଲେଇ ଆଇଲୁନ କେଲକାଟାକେ। ଏଟା ସେ ନଦୀ ଏ, ଗଙ୍ଗା ନଦୀ ଦେଖୁନ୍। ତାପରେ ଆମେ ସକାଲେ 8 ବଜେ ପହଞ୍ଚିବାର ଥିଲା, କିନ୍ତୁ ପହଞ୍ଚିସୁଁ ଆମେ 12 ବଜେ ସକାଲର୍। ବହୁତ ହି ଲେଟ୍ ହେଇଯାଇଥିସି ଟ୍ରେନ୍, ବହୁତ ଲେଟ୍ ହଉଛେ କେନ୍ତା ହେଲା ଯେ। ଆମେ ଗଲା ବେଲେ ବି ବହୁତ ଲେଟ୍ ପୁରା ହେଇଯାଏସି ଟ୍ରେନ୍, ଫିରଲା ବେଲେ ତାର୍ ମାନେ। ଦେଖୁନ୍, ଆମେ ପଲେଇ ଆସ୍‌ଲୁନ, ଏଟା ପ୍ଲାଟଫର୍ମରେ ବାହାରମୁ। ଆଉ ଆମରଟା ଆଗରୁ ସେ ଟ୍ରାଭେଲର୍ ସବୁ ବୁକ୍ ଥିଲା, ତ ଯେନ୍ ବୁକ୍ ଥିଲା ସେ ଗାଡ଼ିବାଲା ପଲେଇ ଆଏସି ନେବାର୍‌କେ ଆମକୁ। ଆଉ ହୋଟେଲ୍ ବି ଆଗରୁ ସେ ବୁକ୍ ଥିସି, ଆମେ ହୋଟେଲ୍‌କେ ପଲାମୁ ସେ ଗାଡ଼ିରେ। ଦେଖୁନ୍, ଏନ ୱେଟ୍ କରୁଛୁଁ, ଏଟା ଗାଡ଼ି ବି ପଲେଇ ଆସ୍‌ଲାନ, ଆମେ ଗାଡ଼ିରେ ଏଟା ଯାଉଛୁଁ ହୋଟେଲ୍‌କେ। ତାପରେ ବହୁତ ବଢ଼ିଆ ହୋଟେଲ୍ ଥିସି ସେଟା ବି, ହୋଟେଲ୍ ଗୋଲ୍ଡେନ୍ ପ୍ଲେସ୍ ଥିସି ସେଟା, ବହୁତ ବଢ଼ିଆ ହୋଟେଲ୍ ଥିସି ସେଟା। ଦେଖୁନ୍, ଆମେ ଏଟା ପଲେଇ ଆଇଲୁନ, ଏଟା ହୋଟେଲ୍ ରୁମ୍ ଏ। ଦେଖୁନ୍, ମୁଇଁ ଟିକେ ଟିକେ ଦେଖେଇ ଦଉଛେ। ଏଟା କବୋର୍ଡ ରଖବାର୍‌କେ ସବୁ ସାମାନ। ଆଉ ଏଟା ସୋଫା ଇଆଡ଼େ ଅଛେ, ଆଉ ଇଆଡ଼େ ଗ୍ଲାସ୍ ଅଛେ, ବେଲକୋନି ଅଛେ, ଆଉ ଖରା ବହୁତ ବହୁତ ବଢ଼ିଆ ପାଉଥିଲା କପଡ଼ା ଲତା ଶୁଖବାର୍‌କେ, ଆଉ ଶୁଖାବାର୍‌କେ ସିଆଡ଼େ ରଡ୍ ମାନେ ବି ଥିଲା। ଦେଖୁନ୍, ତାପରେ ଆର ଦିନ ଏଟା ଆମେ ସମସ୍ତେ ରେଡ଼ି ହେଇଗଲୁନ, ମାନେ ସାଏଁ ସାଙ୍ଗ୍ ଆଏସୁଁ 12 ବଜେ, ଆଉ ଗାଧି ଗୁଧା କରି ରେଡ଼ି ହେଇ ଆଏସୁଁ, ସିଧା ଭାତ୍ ନ ଖାଏସୁଁ, ଆରୁ ବ୍ରେକଫାଷ୍ଟ ଖାଇବାର୍ ଟାଇମ୍ ବି ନାଇଁ ଥାଏ। ଭାତ୍ ଖାଇକରି ସିଧା ମାନେ ଲଞ୍ଚ କରି କରି ଡାଇରେକ୍ଟ ବୁଲବାର୍‌କେ ବାହାରସୁଁ ଆମେ। ତ ଏଇଟା ଦେଖୁନ୍, ହୋଟେଲର ଏଇଟା ତଲକେ ମୁଇଁ ପଲେଇ ଆସିଲିନ ଲିଫ୍ଟନ। ଆଉ ଯେନ ମାନେ ହୋଟେଲର ରେଷ୍ଟୁରାଣ୍ଟ ଏରିଆ ଯେନ ଅଛେ, ସେନକେ ଯାଇକରି ଖାଇମୁ। ମାନେ ସମସ୍ତେ ପଲେଇ ଆସିସନ୍, ମୁଇଁ ନାଇଁ ଆସିଥେଁ। ତାପରେ ଦେଖୁନ୍, ଆମେ ମନ୍ଦିର୍ ଯିବାର୍ ଥିସି, ତ ଭେଜ୍ ହି ଅର୍ଡ଼ର୍ କରିଥିସୁ ସବୁ, ଆଉ ଭଲ୍ ଲାଗ୍‌ସି ସବୁ। ତ ଏଇଟା ରେଷ୍ଟୁରାଣ୍ଟ ଏରିଆ ବି ବହୁତ ବଢ଼ିଆ ସଜେଇଥିଲେ, କ୍ରିସମସ୍ ଥିଲା, ତ ବହୁତ ସୁନ୍ଦର ଡେକୋରେସନ୍ କରିଥିଲେ। ଦେଖୁନ୍, କ୍ରିସମସ୍ ଟ୍ରି ଆରୁ ସବୁ ଷ୍ଟାର୍ ଫାର୍ ସବୁ ବହୁତ ସଜେଇଥିଲେ। ବହୁତ ବଢ଼ିଆ ସଜେଇଥିଲେ ଦେଖୁନ୍। ତାପରେ ଏଟା ଅଭିଜ୍ଞାନ ଆଉ ଅଙ୍କିତ ଏଟା ବସିଛନ୍ ଏଟା। ଆରୁ ବେଗ୍ ନେଇଯାଇଛନ୍ ବାକିମାନେ, ଖାଇସାରଲୁନ ଆମେ। ମୋର୍ ହଜବେଣ୍ଡ ବି ଯାଇଛନ୍, ବେଗ୍ ଫେଗ୍ ନେଇଯାଇଛନ୍ ଉପରକେ। ତାପରେ ମୁଇଁ ଫଟୋଟେ ନିଅ ବୋଲିଥିଲି କ୍ରିସମାସ୍ ଟ୍ରି ସାଙ୍ଗେ, ବହୁତ ସୁନ୍ଦର ଦିଶୁଥିଲା। ତାପରେ ଆମେ ଦେଖୁନ୍ ବାହାରି ଗଲୁନ, ଏଟା ଡାଇରେକ୍ଟ ଆସ୍ଲୁ ଆମେ ଭିକ୍ଟୋରିଆ ମେମୋରିଆଲ୍ ଦେଖବାର୍କେ। ଆଉ ଏନେ ବହୁତ ହି ଭିଡ଼ ଥିସନ୍ ଆଉ ବହୁତ ସୁନ୍ଦର ଜାଗା ବି ଏ। ଦେଖୁନ୍, ରାନୀ ଭିକ୍ଟୋରିଆ ଇନ ରହୁଥିଲେ, ତାକର୍ ମହଲ୍ ଏ ଏଇଟା। ଏଟା ଛୋଟ୍ ଛୋଟ୍ ପଥର୍ ମାନେ ଇନ ତଲେ ଅଛେ, ଦେଖୁନ୍ ଗୋଲ୍ ଗୋଲ୍ଟା। ଆଉ ସାଇଡ୍ରେ ବଗିଚା ମାନେ ଅଛେ, ଫ୍ଲାୱାରର ଗାର୍ଡେନ୍ ମାନେ ଅଛେ, ସୁନ୍ଦର ସୁନ୍ଦର ଗଛ୍ ମାନେ ଅଛେ। ଦେଖୁନ୍, ଏଟା କେଁ ଗଛ୍, ଏଟା ଛୋଟ୍ ଛୋଟ୍ଟା ଥିଲା, ବହୁତ ସୁନ୍ଦର ଦିଶୁଥିଲା। ଏଟା ଛୋଟ୍ ଛୋଟ୍ ସାଇଜର ଗଛ୍ ମାନେ, ଏଟା ବହୁତ ସୁନ୍ଦର ଦିଶୁଥିଲା। ଏଟା ମୁଇଁ ଜୁମ୍ କଲି ଏଟା। ଆଉ ଇଆଡ଼େ ଗାର୍ଡେନରେ ଲୋକ୍ ଆସିକରି ବସୁଥିଲେ, ଖାନା ପିନା ବି ଧରିକରି ଆସୁଥିଲେ, ଖରାରେ ବସିକରି ଖାଉଥିଲେ ବି। ଆଉ ବହୁତ ଭିଡ଼ ଥିସନ୍ ଆଉ ସବୁରେ ତ ଲାଇନ୍ ଲାଇନ୍। ପହଲା ଟିକେଟ୍ କାଟ୍ଲୁ, ହେଟା ଲାଇନ୍ ଲାଗିକରି ଫେର୍ ଭିତର୍କେ ଆସ୍ଲୁ। ସେନ ଫେର୍ ସେହି ଟିକେଟ୍ ମାନେ ଯେ ଫିକି ଦେବା ଅସୁବିଧା ହେବା, ମାନେ ସେହି ଟିକେଟ୍କେ ଫେର୍ ରଖିଥିବେ, ସେହି ଟିକେଟ୍ ଫେର୍ ଦେଖାବେ ଆଉ ଫେର୍ ଭିତର୍କେ ଯିବେ। ଏଟା ଦେଖୁନ୍, ଗୁଟେ ଷ୍ଟାଚୁଟେ ବନା ହେଇଛେ ରାନୀ ଭିକ୍ଟୋରିଆଙ୍କର। ଇନ ଫଟୋ ଫୁଟା ସମସ୍ତେ ହେସୁଁ, ତାପରେ ଫିର୍ ଭିତର୍କେ ଯାଏସୁଁ ଆମେ। ତ ଆମର୍ ଫାର୍ଷ୍ଟ ଭିଜିଟିଂ ପ୍ଲେସ୍ ହେଲା ଇଟା କାଲକାଟା ଟୁର୍ର, ତାର୍ ମାନେ ଭିକ୍ଟୋରିଆ ମେମୋରିଆଲ୍। ଆଉ ବହୁତ ବହୁତ ବଡ଼୍ ମହଲଟେ ଏଇଟା, ଦେଖୁନ୍। ଆଉ କେତେ ଲମ୍ବା ଲାଇନ୍ ଅଛେ ଦେଖୁନ୍। ଆମେ କେନ ପୁରା ସେ ଲାଇନ୍ ଲାଗବାର୍କେ ଲାଷ୍ଟକେ ଫିର୍ ଯାଏସୁଁ ସେ ଟିକେଟ୍ ମାନେ ଧରିକରି। ଆଉ ଏଟା ଲାଇନ୍ ଲାଗିଗଲୁନ ଆମେ ମାନେ ବି ଭିତର୍କେ ଯିମୁ ବୋଲିକିରି, ମାନେ ସେ ପହଲା ଟିକେଟ୍କେ ଫିର୍ ଦେଖେଇକରି ଫିର୍ ଭିତର୍କେ ଏଣ୍ଟ୍ରି କରସୁଁ। ତାପରେ ଦେଖୁନ୍, ଭିତର୍ ଦେଖୁନ୍ କେତେ ସୁନ୍ଦର ହେଇଛେ। ଉପର୍ ମାନେ ଦେଖୁନ୍, ବେଲକୋନି ମାନେ ଅଛେ, ଉପର୍ କେତେ ସୁନ୍ଦର କରାହେଇଛେ ଦେଖୁନ୍। ଆରୁ ନା ଉପରେ ତ ଯାହା କାମ୍ ହେଇଛେ, ଫିର୍ ପେଣ୍ଟିଂ ମାନେ ବି ହେଇଛେ ଉପରେ। ଆଉ କେତେ ଭିଡ଼୍ ପୁରା ଦେଖୁନ୍, ବହୁତ ପୁରା ଭିଡ଼୍ ଥିସନ୍ ଭିତରେ। ଆଉ ଭିତରେ ଷ୍ଟାଚୁ ମାନେ ଥିସି ରାନୀ ଭିକ୍ଟୋରିଆଙ୍କର, ଆହୁରି ବି ଇଂରେଜ ମାନଙ୍କର। ଆଉ ଆମେ ଦେଖୁନ୍, ଉପର୍ କେନ୍ତା ସୁନ୍ଦର ହେଇଛେ ଆଉ କେନ୍ତା ପେଣ୍ଟିଂ ମାନେ ଅଛେ, ମୁଇଁ ଜୁମ୍ କରି କରି ଦେଖେଇଦେମି। ତାପରେ ଦେଖୁନ୍, ଇଟା ଖଣ୍ଡା ମାନେ ଅଛେ ଆଗରର୍, ଇଟା ସବୁ ମାନେ ମ୍ୟୁଜିୟମ୍ ଇଟା ସବୁ ରଖା ହେଇଛେ ଇନ। ଆଡ଼େ ଦେଖୁନ୍, ପେଣ୍ଟିଂ ମାନେ ଇଟା ବହୁତ ସୁନ୍ଦର ସୁନ୍ଦର ପେଣ୍ଟିଂ ମାନେ ବି ଅଛେ। ଇହାଦେ ବି ପେଣ୍ଟିଂ ମାନେ କେତେ ସୁନ୍ଦର, ମାନେ କେନ୍ତା କାମ୍ କରାହେଇଛେ ସେଟା ପଥର ଉପରେ, ତାର୍ ମାନେ ମାର୍ବଲ ଉପରେ ଏଇଟା ସବୁ କରାହେଇଛେ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ତାପରେ ଇନ ଆଗରର୍ ଖଣ୍ଡା ମାନେ, ପିସ୍ତଲ ମାନେ, ବନ୍ଧୁକ ମାନେ, ତୋପ ମାନେ ସବୁ ରଖା ହେଇଥିଲା ଇନ। ତାପରେ ଦେଖୁନ୍, ଆମେ ଆହୁରି ଆହୁରି ଭିତରକେ ଯାଏସୁଁ ଦେଖବାର୍କେ। ତାପରେ ପ୍ରାୟ ବହୁତଟେ ଜାଗାରେ ଏଇଟା ଦେଖୁନ୍ ଚେୟାର ଆଉ ବହୁତଟେ ଜାଗାରେ ଏନ୍ତା ଖଣ୍ଡା ମାନେ ଥିଲା। ଆରୁ ବନ୍ଧୁକ ଆଉ ତୋପ ମାନେ ଉପରକେ ଯାଏସୁଁ ବୋଲେ ଛୋଟ୍ ଛୋଟ୍ ତୋପ ମାନେ ଆଉ ବଢ଼େ ବଢ଼େ ତୋପ ମାନେ ସବୁ ପିତଲର ଏଇଟା ମାନେ ବି ଥିସି ଦେଖିବେ। ତାପରେ ଏଇଟା ଆଉ ଗୁଟେ ଭିତରକେ ପଶଲୁ ଆଉ ସେନ ହେଇକିରି ଉପରକେ ଯିମୁ। ଦେଖୁନ୍, ଏଇଟା ଆଉ ଗୁଟେ ଷ୍ଟାଚୁ ଏ। ଭିତରେ ଫାର୍ଷ୍ଟ ଗୁଟେ ଷ୍ଟାଚୁ ଥିସି ରାନୀ ଭିକ୍ଟୋରିଆଙ୍କର। ତାପରେ ଏଇଟା ଆଉ ଜଣେ ଇଂରେଜ, ତାକର୍ ଷ୍ଟାଚୁ ଏ। ଆଉ ଏଇଟା ଦେଖୁନ୍, ଖଣ୍ଡା ଆଗ ଯେନ୍ ୟୁଜ୍ କରୁଥିଲେ, ଏଟା ମାନେ ସବୁ ଏଇଟା ରଖା ହେଇଛେ। ତାପରେ ଏଇଟା ବନ୍ଧୁକ ମାନେ ଦେଖୁନ୍। ତାପରେ ଫେର୍ ଆଗକେ ଯାଏସୁଁ ଆମେ, ବହୁତ ଭିଡ଼୍ ଥିସନ୍, ଉପରକେ ଚଢ଼ସୁଁ ଇଟା। ଉପରକେ ତ ଗଲା ବେଲେ ଯେତେ ଭିଡ଼ ଯେ ପୁରା ନାଇଁ କହୁନ। ଆଉ ଉପରେ ଆମର୍ ସେ ସ୍ୱାଧୀନତା ସଂଗ୍ରାମୀ ମାନକର୍ ଅରିଜିନାଲ୍ ଫଟୋ ମାନେ ସବୁ ଥିଲା, ମାନେ ଫଟୋ ମାନେ ସବୁ ଅଛେ ଦେଖୁନ୍। ଆଡ଼େ ସ୍ୱାମୀ ବିବେକାନନ୍ଦ, ରବୀନ୍ଦ୍ରନାଥ ଟ୍ୟାଗୋର ଏମାନଙ୍କର ପେଣ୍ଟିଂ ମାନେ ଅଛେ, ଅରିଜିନାଲ୍ ଫଟୋ ମାନେ ବି ସମକିରି ଥିସି। ଆଉ ତଲେ ସବୁ ଲେଖା ହେଇଛେ ତାଙ୍କର୍ ବିଷୟରେ। ବହୁତ ଭିଡ଼୍ ଥିଲା ତ ମୁଇଁ ବେଶୀ ପୁରା ପାଖୁ ସେନ୍ତା ଦେଖେଇ ନାଇଁ ପାରଲି ଜୁମ୍ କରି କରି, ଯେତେ ପାରଲି ମୁଇଁ କ୍ୟାପଚର୍ କରିଛେଁ। ଏ ଦେଖୁନ୍, ତାକର୍ ବିଷୟରେ ସବୁ ଲେଖା ହେଇଛେ। ମହାତ୍ମା ଗାନ୍ଧୀ, ସର୍ଦାର ବଲ୍ଲଭ ଭାଇ ପଟେଲ, ସମସ୍ତଙ୍କରଟା ଅଛେ ଇନ। ତାପରେ ଏଇଟା ଦେଖୁନ୍, ପିତଲର ତୋପ୍ ଇଟା ବଡ଼ଟା ଗୁଟେ। ତାପରେ ଫିର୍ ଦେଖୁନ୍, ଏଇଟା ଫଟୋ ମାନେ ସବୁ ସ୍ୱାଧୀନତା ସଂଗ୍ରାମୀ ମାନକର୍ ସବୁ ଅଛେ ଇନ। ଏଇଟା ଉପରେ, ସେ ମହଲର ଉପରକେ ଆମେ ଏଇଟା ଆସିଥିଲୁ। ତାପରେ ଏଇଟା ଛଡ଼ି, କଲମ, ସେ ଜମାନାର ସବୁ ଏଇଟା। ତାପରେ ଭିତର୍ ମାନେ ବହୁତ୍ ଭିତର୍ ମାନେ ଥିଲା। ଏଇଟା ଦେଖୁନ୍, ଛୋଟ୍ ଛୋଟ୍ ତୋପ୍ ମାନେ ରଖା ହେଇଛେ କାଚ୍ ଭିତରେ, ଦେଖୁନ୍ ଦେଖିବାର୍ ଲାଗି। ଛୋଟ୍ ଛୋଟ୍ ତୋପ୍ ମାନେ ଦେଖୁନ୍ ରଖା ହେଇଛେ ଇଟା। ତାପରେ ଫେର୍ ଆମେ ଆଗ୍କେ ଯାଏସୁଁ ଧୀରେ ଧୀରେ କରି। କେତେ ଭିଡ଼୍ ଅଛନ୍ ଯେ ଦେଖୁନ୍, ବହୁତ୍ ଭିଡ଼୍। ମାନେ ଡେଲି ଏତ୍କି ଦେଖି ଆସୁଛନ୍ ଇନ୍କେ, ଡେଲି ଡେଲି ଏତେ ଲୋକ୍ ଦେଖି ଆସୁଛନ୍। ତାପରେ ଇଟା ଛୁଟି ଟାଇମ୍ ଥିଲା ତ, ଏକ୍ସମସ୍ ଛୁଟି ଥିଲା, ତ ଏଥିର ଲାଗି ବି ବହୁତ୍ ଟୁରିଷ୍ଟ ମାନେ ଆସୁଥିବେ ଦେଖବାର୍ କେ। ବହୁତ୍ ଭିଡ଼୍ ଥିଲା ପୁରା ଦେଖୁନ୍। ତାପରେ ଇଟା ବି ବଡ଼୍ ତୋପ୍ ଗୁଟେ ଏ। ତାପରେ ଇଟା ଗୁଟେ ନକ୍ସା ଗୁଟେ ଜାଗାର ଥିଲା, ଏଟା ହେନ ଲେଖା ହେଇଥିଲା। ତାପରେ ଏଟା ଆଗର ୟୁଜ୍ କଲା ଚିଠି ମାନେ ସବୁ। ତାପରେ ଫିର୍ ଇଟା ଦେଖୁନ୍, ଚକୁ ମାନେ ସବୁ ଆଗର, ବର୍ଛା, ଚକୁ, ଛୁରୀ ଏନ୍ତା ଅଛେ। ତାପରେ ଇଟା ଦେଖୁନ୍, ସବୁ ସ୍ୱାଧୀନତା ସଂଗ୍ରାମୀ ମାନକର୍ ସବୁ ଇଟା ଅରିଜିନାଲ୍ ପିକ୍ ମାନେ ଅଛେ, କିଏ କେନ୍ କେସ୍‌ରେ, କେନ୍ ଡେଟ୍‌ରେ, ମାନେ ତାହାକୁ ଧରିଥିଲେ, କେନ୍ କେସ୍‌ରେ, ମାନେ କାଣା କରିଥିଲେ, ସେ ସବୁ ମାନେ ଅଛେ ହେନ। ପେପର୍ ମାନେ ବି ଯେନ୍ଟା ବାହାରିଥିଲା, ସେଟା ସବୁ ଅଛେ। ତାକର୍ ଅରିଜିନାଲ୍ ପିକ୍ ମାନେ ଅଛେ। ତାପରେ ଏଟା ପିସ୍ତଲ୍ ମାନେ ଆଉ ଗୁଲି ମାନେ ଦେଖୁନ୍ ଆଗର। ଆଡ଼େ ସବୁ ଫଟୋ ମାନେ ଆଉ ଗୁଟେ ଆଡ଼େ ପ୍ଲେ ବି ହଉଥିଲା, ସବୁ ତାକର୍ ବିଷୟରେ କୁହା ହଉଥିଲା ଦେଖୁନ୍। ଆଉ ମହିଳା ସ୍ୱାଧୀନତା ସଂଗ୍ରାମୀ ମାନେ ବି ବହୁତ୍‌ଟେ ଅଛନ୍, ତାକର୍ ଫଟୋ ମାନେ ବି ଅଛେ ହେନ। ଲେଡିଜ୍ ମାନକର୍ ଦେଖୁନ୍ କେତେଟେ ଅଛେ। ଆଉ ସବୁ ଲେଖା ହେଇଛେ ତାକର୍ ବିଷୟରେ। ତାପରେ ଉପରୁ ଦେଖୁନ୍ ତଲ୍ କେନ୍ତା ସୁନ୍ଦର୍ ଦିଶୁଥିଲା। କେତେ ଭିଡ଼୍ ତଲେ ବି ଦେଖୁନ୍, ଆଉ ଉପରେ ବି କେତେ ଭିଡ଼୍। ତାପରେ ଆମେ ତଲକେ ଉତରି ଆଏସୁଁ। ଦାଦା ଘରେ ବାହାରି ଯାଇଥିସନ୍ ନ ବାହାର୍ ଆଡ଼କେ। ତାପରେ ବାହାରୁ ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ମହଲଟା। ତାପରେ ଆମେ ସେନ ହେଇକିରି ବାହାରି ଆସ୍ଲୁନ ଆଉ ସିଧା ପଲେଇ ଆସ୍ଲୁ ଆମେ କାଲୀ ମା ମନ୍ଦିର୍, ଦକ୍ଷିଣେଶ୍ୱରୀ କାଲୀ ମା ମନ୍ଦିର୍ ଦର୍ଶନ କରବାର୍‌କେ ମା'ଙ୍କୁ। ଦେଖୁନ୍, ଲାଇଟ୍ ନୁହେଁ ଜଲି ମନ୍ଦିର୍ ଏଟା ଦିଶୁଛେ। ଦେଖୁନ୍ ମନ୍ଦିର୍‌ର ଉପର୍ ଆଉ ଭିତର୍‌କେ ତ ମୋବାଇଲ୍ ଏଲାଉ ନାଇଁ କଲେ ବେଲେ ମୁଇଁ ନେଇ ନାଇଁ ପାରଲି। ଆମେ ଇ ଜାଗାରେ ମୋବାଇଲ୍, ଜୁତା, ବ୍ୟାଗ୍ ସବୁ ଦେବାର୍‌କେ ଆସିଛୁଁ। ମାନେ ଇନ ଅଛେ ଗୁଟେ ଜାଗାରେ ଦେବାର୍‌କେ। ତ ଦେଖୁନ୍, ଲେହାଦେ ଲାଇଟ୍ ଜଲିଗଲା, ଦେଇକରି ହେଟା ନେଲୁ ଆମେ। ଫେର୍ ଆଉ ଯେତେବେଲେ ମୋବାଇଲ୍ ଆନ୍‌ଲୁ, ଦେଖୁନ୍, ମନ୍ଦିର୍‌ରୁ ବାହାରଲା ବେଲେ ଲାଇଟ୍ ଜଲିଗଲା। ମନ୍ଦିର୍ କେତେ ସୁନ୍ଦର୍ ଦିଶୁଛେ ଦେଖୁନ୍, ଆଉ ବହୁତ୍ ବଡ଼୍ ସାଇଜ୍‌ର ମନ୍ଦିର୍ ଏ। ତାପରେ ହେନ ହେଇକରି ଆମେ ଆସ୍‌ଲୁ ମେଟ୍ରୋ ବସ୍‌ମୁ ବୋଲିକରି ଟିକେଟ୍ କାଟ୍‌ବାର୍‌କେ। ଦେଖୁନ୍, ମେଟ୍ରୋ ଷ୍ଟେସନ୍ ନିକେ ଟିକେଟ୍ କାଟ୍‌ମୁ, ମେଟ୍ରୋ ଟ୍ରେନ୍‌ରେ ବସ୍‌ମୁ ବୋଲି। କେତେ ବଢ଼ିଆ ଷ୍ଟାଚୁ ଅଛେ ଦେଖୁନ୍, ଏଟା ମୁଇଁ ଦେଖେଇଦେଲି ଟିକେ ସୁଟିଂ କରି କରି। ତାପରେ ଆମେ ଏଟା ଟ୍ରେନ୍ ସବୁ ତ ଲାଇନ୍ ଟିକେଟ୍ କାଟିକି ଏଟା ମେଟ୍ରୋ ଟ୍ରେନ୍ ପଲେଇ ଆସ୍ଲାନ। ତ ଇନ ଆମେ ବସ୍‌ମୁ, ହାୱଡ଼ା ତକ୍ ବସ୍‌ମୁ ଇନ ମେଟ୍ରୋରେ। ଇଟା ଦେଖୁନ୍ ମେଟ୍ରୋ ଟ୍ରେନ୍ ଇଟା। ମେଟ୍ରୋ ଟ୍ରେନ୍ ଇଟା ଦେଖୁନ୍ କେତେ ସୁନ୍ଦର୍ ହେଇଛେ, ପୁରା ବଢ଼ିଆ ଲାଗୁଥିଲା ଆଉ କେତେ ବଢ଼ିଆ ଲାଗୁଛେ ଇନ ବସ୍‌ବାର୍‌କେ ବି। ତାପରେ ଆମେ ଇନ ହେଇକରି ଗୁଟେ ଛୋଟେ ବଜାର୍ ଥିସି, ହେନ୍‌କେ ଯାଏସୁଁ। ଆରୁ ସେନ ଚା ଫା ପିଇକରି, ଇଟା ଦେଖୁନ୍, ଇଟା ପାର୍କ ଷ୍ଟ୍ରିଟ୍ କହେସନ୍, ଇନ ସବୁବେଲେ ଲାଇଟ୍ ଜଲୁଥିସି, ହେନ୍‌କେ ଟିକେ ଗଲାବେଲେ ଦେଖିଦେସୁଁ ଜଷ୍ଟ। ଆଉ ଇଟା ଫେର୍ ହୋଟେଲ୍ ନିକେ ବାହାରଲୁନ। ଦେଖୁନ୍ ରାତି ଇଟା ଲାଇଟ୍ ମାନେ ସବୁବେଲେ ସବୁଆଡ଼େ ଜଲେଇଥିଲେ ଇଟା କ୍ରିସମସ୍‌ର ଲାଗି। I Hope ମୋର୍ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ଫେର୍ ଭେଟ୍‌ମା ନେକ୍ସଟ।